ହ୍ୟାଲୋ, ଜୁହାର ବନ୍ଧୁ। ଆଜିର ଆର୍ ଗୋଟେ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ। ଆଜି ଦେଖିପାରୁଥିବେ, ଆମେ ପଲେଇ ଆଇଛୁଁ। ଇଟା ଆମର୍ ଚରୁ ଦେବାର୍ ଅଛେ ତ, ଯତ୍ରା ଗୋଟେ କରବାର୍ ଅଛେ। ଇଟା ଆମର୍ ଖଲା ଲେୟାର୍ ଅଛେ, ଇଆଡ଼େ ପଲେଇ ଆଇଛୁଁ ଆମେ। ଇଟା ଚଉଲ୍ ଚୁଲା ଧରିକରି ଭାତ୍ ଭୁତା ବସେଇ ଦେଇଛୁଁ, ଦାଏଲ୍ ଭାତ୍। ଆର୍ ଟିକେ ଚଉଲ୍ ବଞ୍ଚିଗଲା, ଏଟାକେ ଫେର୍ ଥରେ ରାନ୍ଧବାର୍ ଅଛେ। ଦୁଇ ଜଣ ଆଇଛୁଁ ଆମେ, ଆଉ ବାକି ଲୋକ୍ ଆସ୍ବେ ପରେ, କେକଡ଼ା ଧରିକରି ତାକର୍ ଯତ୍ରା ଯେନ୍ କରବାଟା ସାମଗ୍ରୀ ଧରିକରି ଆସ୍ବେ। ପରେ ଯତ୍ରା ହେବା, ରାତି ଖେଇ ଖୁଆ କରି ଘର୍ ଯିବାଟେ। ଭିଡ଼ିଓ ଥି ଲାଗି ରହ, ଦେଖବ କାଁ କେନ୍ତା କର୍ମୁ ଯେ। ଆଜି ଆମେ ଯେନ୍ ଇଟା ଯେନ୍ ଯତ୍ରା କରୁଛୁଁ ନି କେଁ, ଇଟା ଆମର୍ ଯେନ୍ ଧାନ୍ ମାନେ ପାଚ୍ଲା ନେ ବଲ ତ, ଏବେ ସେଟାକେ ଜଗବାର୍ ଲାଗି ବରହା, କୁର୍ରି, ସମର୍, ଖରା, ଠେକୁଆ ଯେତ୍କି ଖେଇଦେସନ୍ ତ, ହେଥିର୍ ଲାଗି ଆମେ ଯତ୍ରା ଗୋଟେ କରସୁଁ। ଗୋଟେ ବିଶ୍ୱାସ୍ ଆମର୍ ଅଛେ ଆଘନୁ, ହେଥିର୍ ଲାଗି ଆମେ ଇଟା ଯେନ୍ତା ଗୋଟେ ଯତ୍ରା କଲେ ଧାନ୍କେ ଯେନ୍ ଆମର୍ ଦେବୀ ଦେବତା ମାନେ ଜଗବେ, ଧାନ୍କେ ଖୁଆନ୍ ନି ଦିଅତ ବୋଲିକରି ଇଟା ଗୋଟେ ଆମର୍ ଯତ୍ରା ଗୋଟେ ପରମ୍ପରା ଖୁବ୍ ଦିନ୍ନୁ ଅଛେ। ହେଟାକେ ଆମେ, ତାର୍ ମାନେ ଏଜ୍ ଆମେ ସେଟା ଆମର୍ ଯତ୍ରା ହେବା ଏଜ୍। ଆମର୍ ଯତ୍ରାଟା ଏଜ୍ କର୍ମୁ। ଦୁଇ ଲୋକ୍ ଆଇଛୁଁ, ବାକି ଲୋକ୍ ଆସ୍ବେ ବଲ ତ ପରେ। ଯେତ୍କି ଆମର୍ ଆଖର୍ ପାଖର୍ ଯେତେ ଖେତ୍ ଗଁସିଆ ବୋଇଲେ ଜମିନ୍ ବାଲା ମାନେ, ଜମିନ୍ ଗଁସିଆ ମାନେ ଆସ୍ବେ। କେତେ 10 ଲୋକ୍ କି 12-13 ଲୋକ୍ ହେସୁଁ, ହେତ୍କି ଲୋକ୍ ଗୁଟେ ଠାନେ ଆମେ ଯତ୍ରା କରସୁଁ। ତାପରେ ଇନ ରାନ୍ଧି ରୁନ୍ଧା କରି ଖାଏମୁ ଆରୁ ରାତି ଯିବାଟେ, ଜାନିପାରଲ। ଆର୍ ଦେଖବ, ରାତି ହେନୁ ଯତ୍ରା କର୍ମୁ, ଆଗ୍କେ ହେନୁ ଯତ୍ରା କରାହେସି। ଆଉ ଇଠାନେ ସବୁ ବର୍ଷ ନାଇଁ, ଇଠାନେ ଆମେ ରାନ୍ଧି କରି ଖାଏସୁଁ। ଆଗ୍ଲି, ହଁ, କେତେ ବର୍ଷ ତାର୍ ଆଗ ଅଲଗା ଅଲଗା ଜାଗାନେ ତାର୍ ବ୍ୟବସ୍ଥା କରାହଉଥିଲା ରନ୍ଧା ବଢ଼ା। ଏବେ କିନ୍ତୁ ଏବେ ଇଠାନେ ଖାଏସୁଁ ନା। ଇଠାନେ ଖୋଲା ଅଛେ, ଲେୟାର୍ ଅଛେ, ଆର୍ କେନ୍ ବାଟ୍କେ ଯିବ ତା ଭଲ୍ ଜାଗା ତ ଇଠାନେ। ଦେଖ, ଇ ବାଟ୍ ବି କେନ୍ତା ପୁରା ମସ୍ତ ଅଛେ। ଏଟା ଦେଖିଦିଅ, ଏଟା ପୁରା ମସ୍ତ। ଇଆଡ଼େ ଦେଖ ଡୁଙ୍ଗର୍, ଡୁଙ୍ଗର୍ ତଲେ ଅଛୁ ଆମେ। ପୁରା ମସ୍ତ ଜାଗା ନେ, ପୁରା ହୁଲ୍ ହୁଲିଆ ଧୁକା ବି ମାରୁଛେ ଟିକେ ଟିକେ, ମସ୍ତ ଲାଗୁଛେ। ଆର୍ ଛନେ ଗଲେ କିନ୍ତୁ ଥଣ୍ଡା ଲାଗ୍ବା, ଏଟା ଗ୍ୟାରେଣ୍ଟି ଏ। ଆମର୍ ଏରିଆ ବନେ ଥଣ୍ଡା ଲାଗୁଛେ ନେ। ଇଟା ଇ ଚଉଲ୍ ଫୁନୁଛେ, ଧାନ୍ ମାନେ ଥିଲା ଏଟା ବେଟୁଛେ, ଆର୍ ମୁଇଁ ଚଉଲ୍ ଧୋଉଛେଁ ଏଟା। ଚଉଲ୍ ଧୋଉଛେଁ, ହେଟା ଅନନ୍ ବସେଇ ଦେଇଛୁଁ। ଇଟା ମୁଇଁ ଚଉଲ୍ ଲଗେଇ ଦେଇଛେଁ, ଅରୁଆ ଚଉଲ୍। ଭାତ୍ ଥରେ ଆମେ ଏଟା ଉତରେଇ ଦେଲୁ ନା ଭାତ୍। ନି ବାବା, ନୁନ୍ ନି ଦେବ। ନୁନ୍ ବି ନି ଆନଲା ନେ। ନୁନ୍ ନି ଆଜୋ। ଆଚ୍ଛା, ତ ବଲସି କେନ୍ ଲାଗି ରାଖିସି ଯେ। ଦେଖ, ଆମର୍ ଯାତ୍ରା ଆରମ୍ଭ ହେଇଗଲା, ପୂଜା ପାଠ ଏଇଟା ଆରମ୍ଭ କରିଦେଲେ ନା, ଦେଖ। ଆମର୍ ରନ୍ଧା ବଢ଼ା ଏଟା ନି ସରବାର୍ ତା ଚାଲିଛେ ତା। ଏଟା ଆମର୍ ଦନା ଟିପୁଛନ୍, ଦନା ତୁନ୍ ଖାଇବାର୍ ଲାଗି। ପୁରା ବରହା ବରବାଦ୍ କରିଦଉଛେ ଧାନ୍କେ। ଏତେ ପେଲିଛେ, ହେବାର୍ ଯାଇଛେ, ଇଟା ପେଲିଛେ, ବଢ଼ିଆ ପାଚିଛେ ଧାନ୍। ଇଟା ଟିପିନୁ ବୁନ୍ ତକ୍ ପାଚିଛେ ନା ଧାନ୍। ବଢ଼ିଆ ଅଛେ, ଏ ବର୍ଷ ପୋଲ୍ ଟିକେ କମ୍ ଯିବା। ହେଲେ କେଁ କରବ, ଶଲା ବରହା ତ ଖେଇ ପକଉଛେ ଧାନ୍କେ, ବରବାଦ୍ କରିଦଉଛେ। ହଁ ବନ୍ଧୁ, କାଲିରେ ଆମେ ଏଠାନେ ଯେନ୍ ଆମର୍ ଯାତ୍ରାଟା କନୁ, ମୁଇଁ ଭଲସେ ଭିଡିଓ ବନେଇ ନି ପାରଲି। କାଁ କରବ, ମୋର୍ କାମ୍ ଟିକେ ପଡ଼ି ଯାଉଥି ନା, କିଛି ଭାତ୍ ରାନ୍ଧବାଟା, କି ଶାଗ୍ ରାନ୍ଧବାଟା, କିଛି କରବାଟା, ପେନ୍ ଆନବାଟା, ଏଥିର୍ ଲାଗି ମୁଇଁ ଭଲସେ ଭିଡିଓ ଭଲ୍ କରି ବନେଇ ନି ପାରଲି। କିନ୍ତୁ ଏଠାନେ କେନୁ ଆଜ୍ ସରିଗଲା ନ ବୋଲ ତ କାଲି ରାତି। ଆଉ ଇନ ମୋର୍ ଏଇଟା ଟୁଆଲ୍ ଛାଡ଼ି ଦେଇଥିଲି, ସକାଲେ ଏଇଟା ଆନି ଆଇଛେଁ ଆଜ୍। ଦେଖ। ଚଲୋ, ଆଜିର୍ ଭିଡିଓଟା ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଜିର୍ ଭିଡିଓ ଏଠାନେ ଏଣ୍ଡ କରୁଛେଁ, ରହିଲି, ଜୁହାର।